ଆଜ୍ଞା ଲେଖୁଛନ୍। ତ ଭାଇ, ଚ୍ୟାନେଲ୍କେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ସବୁ କିଛି କର ଭାଇ। ଭାଇ ଭଲସେ ଭ୍ଲଗ୍ ବନଉଛନ୍, ଭଲ୍ ଭ୍ଲଗ୍ ବନଉଛନ୍, ତ ଫୁଲ୍ ସପୋର୍ଟ କର। ସବସ୍କ୍ରାଇବ୍ କରିଦେବା ଆଉ ସବୁ ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର ସିଓର କରିଦେବା ହେଲା। ଆଉ ବହୁତ ଟିକେ ସପୋର୍ଟ ଟିକେ ଦିଅ ଆମର ବ୍ରଦରକେ। ଠିକ୍ ଅଛି। ଜୟ ମା ସମଲେଶ୍ୱରୀ, welcome to back to new vlog. ତ ଫ୍ରେଣ୍ଡସ୍, ଆଶା କରୁଛେ ଆପଣମାନେ ଭଲ୍ ଥିବେ, ମୁଇଁ ଭଲରେ ଅଛେଁ। ଆଉ ଆମେ ଏଇଠୁ ଆଜି ସୁନାବେଡ଼ା ଆମର କୀର୍ତ୍ତନ ପାର୍ଟି ଦେଖିପାରୁଛ, ତ ବୁଝି ସକି ଅଛନ୍। ଆଉ ପଛଆଡ଼େ ଦେଖ ଗାଡ଼ି, କେତେ ଗାଡ଼ି ମାନେ ଅଛି ପଛଆଡ଼େ ଦେଖ ପୁରା ଗାଡ଼ି। ସୁନାବେଡ଼ା ଏଟା କଷ୍ଟ କରୁଛୁ। ଆଉ ଏନ ଏଟା ଅଟକିଛୁ ଆମେ, ଆମର ଡ୍ରାଇଭର ଟିକେ ଗାଧୁଛନ୍ ତ। ଆଉ ଦେଖ ଇଆଡ଼େ କେନ୍ତା ଗାଡ଼ି ମଟର ସବୁ। ଜୟ ମା ସମଲେଶ୍ୱରୀ, ଜୟ ମା ମାଣିକେଶ୍ୱରୀ, ଜୟ ମା ସୁନାଦେଇ। ଆଉ ଆମେ ଯାଇଛୁଁ ଆଜି କୀର୍ତ୍ତନ ପାର୍ଟି, ଆମେ ଯେନ୍ଟା କି ସୁନାଦେଇ ପୂଜା, ତ ଆମର ପିଲାମାନେ ସବୁ ଅଛନ୍, ଗୁଟେ ପିକଅପ୍ ଅଛୁ ଆମେ। ଆଉ ଆଜି ପୁରା ଫୁଲ୍ ଖୁସ୍, ପୁରା ମଜା ଲାଗୁଛେ। ଆଉ ଆପଣମାନଙ୍କୁ ପୁରା ସିନ୍ ମାନେ ଦେଖାମୁ ଏନ୍କି ଗଲେ। ଆଉ ପିଲାମାନଙ୍କୁ ଟିକେ ଦେଖେଇ ଦିଅ ପଛ୍ ଆଡ଼କେ। ଆମର ଗୋବିନ୍ଦ ଦାଦା ଅଛନ୍। ହାଏ, ହ୍ୟାଲୋ। ଆମେ ଯାଇଛୁ ସୁନାବେଡ଼ା। ଭେଁସା ବୋକା ଏଟା ଦେଖି ପାରୁଥିବ, ଏଟା ଲୋଚନ। ପହେଲା ଗୁଡ଼ି ଅଛେ ସେନ, ତ ସେନ ପୂଜା କରି କରି ଯାଏସନ୍। ତ ଗାଡ଼ି ଭିଡ଼ ଦେଖ କେତେ ଅଛେ ଇଟା। ଆଉ ଇଆଡ଼େ ଆମର ସବୁ ପିଲାମାନେ ଅଛନ୍, ଆଉ ଗାଡ଼ି ତ ଦେଖ। ତ ଚલો ଆଗକେ ଦେଖମା। ଜୟ ମା ସୁନାଦେଇ କେ, ଜୟ ମା ସୁନାଦେଇ କେ। ତ ଆମେ ଚାଲୁ, ଗାଡ଼ି ଆମର ଚଲଲା, ଗାଡ଼ି ଚଲଲା ଇହାଦେ। ତ ଚલો। ଜୟ, ଜୟ ମା ବୁଢ଼ା ରଜା କେ, ଜୟ ମା ବୁଢ଼ା ରଜା କେ। ଆଉ ଇଆଡ଼େ ଗାଡ଼ି ସବୁ ଅଛେ ଏନ୍ତା। ଲୋକେସନ୍ ସବୁ ଠିକ୍ ଅଛେ, ଭଲ ପୁରା। ଜୟ ମା ସୁନାଦେଇ। ଜୟ। ଜୟ ମା ସୁନାଦେଇ କେ। ଜୟ। ଜୟ ମା ସୁନାଦେଇ କେ। ଜୟ। ତ ଦେଖମା, ଚଲୋ ଭାଇ ସାହବ, କେନ୍ତା କେନ୍ତା ଅଛେ। କାଟମା ଆମେ, ଦେଖି ପାରୁଥିବ ଗୋଟେ ଗୋଟେ କରି ପୁରା। ଆଉ ଦୁଇ ତିନି ଗୋଟେ ପାର୍ଟି ଜିନି କରେ। କେନ୍ତା ହେଲା? ତ ଫାଇନାଲି ଦେଖ କେତେ ଭିଡ଼ ଅଛେ, ଚେକ୍ ଗେଟ୍ ପୁରା ଏଇଟା। ତ ଆମେ ଯିମା ମଝିର ରାସ୍ତା ଥି, ଦେଖି ପାରୁଥିବ। ମଝି ରାସ୍ତା ନା ଯାଇପାରୁ ଆମେ, ଲାଗୁଛେ ସାୟଦ। ବନୁ ତ ଆଉ ଇଆଡ଼େ ରାସ୍ତା, ଇଆଡ଼େ ରାସ୍ତା, ଇଆଡ଼େ ରାସ୍ତା, ଇଆଡ଼େ ବି ରାସ୍ତା ଅଛେ, ଏଇଟା ସୁନାବେଡ଼ା। ଇଆଡ଼େ ଚલો। ପାରିକିନା ଚଢ଼ାନ ଚଢ଼ିକିନା ଆମେ ଆସ୍ମୁ। ଡର ଲାଗୁଛେ। ଆଉ ଗୋଟେ ଚଢ଼ାନ। ଜୟ! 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 ଚାଲନୁ ଆଗକେ ଆଗକେ, ଗାଡ଼ି ଟିକେ ଟିକେ ବଢ଼ଲା। ଆଉ ମେଘ ଦେଖ କେନ୍ତା ଅଛେ, ଏନ୍ତା ପୁରା ଜବରଦସ୍ତ। ଆମର ବୁଢ଼ା ଦାଇ ନବ ଆଉ ଗାଡ଼ି ମାନେ ଲାଗିଛି। ତ ଭିଡ଼ଟା ପୁରା ମସ୍ତ ଜବରଦସ୍ତ ଭିଡ଼ ଅଛେ। ଜବରଦସ୍ତ ଭଲ ଅଛୁ ତ ଆସିକିନା? ଫାର୍ଷ୍ଟ ଟାଇମ୍ ଆସିଛ କେନ୍ତା? ଆମେ ପହଞ୍ଚି କରି ନଡ଼ିଆ ନଡ଼ି ଟିକେ କରି ଦେଖ, ସବୁ ରେଡ଼ି। ଆଉ ଆମର ସୁବଲ ମାମୁ ନଡ଼ିଆ ଏଇଠି ଅଛନ୍, ଆଉ ଭାସ୍କର ମାମୁ ନଡ଼ିଆ ଏଇଠି ଅଛନ୍, ଆମର ଡଗରେ ମାମୁ, ପରଦୀପ ମାମୁ, ଆମର ପିଲାମାନେ ସବୁ ଏଇନେ ଅଛନ୍। ତ ଚାଲ ଯିମା, ଆମର ପିଲାମାନେ ସବୁ ଭୋଟ ଫୋଟ ଖେଳିଦେମା, ରଖିଦେମା, ଯିମା। ଓ ଚାଲ। ତ ଫାଇନାଲି ଆମର ପିଲାମାନେ ଚାଲଲେ ଆଉ ଏଇଟା ଧରିକି ଚାଲନୁ ଆମେ। ଆମର ଯୋଗେନ ବାବୁ ଏଇଟା ହାଇ ହାଇ ମାରୁଛନ୍। ହଁ, ଦେଖିପାରୁଥିବେ, ଆମେ ସୁନାବେଡ଼ା ଆସିଛୁଁ। ହଁ। ଫୋନ୍ ହେଲା ନା, କଥା ହଉଛୁ। ହ୍ୟାଲୋ। ଜବରଦସ୍ତ ପିଲାମାନେ ଆମର ଆସୁଛନ୍। ଏ ବଜାର ଆଗେ। ତ ଇହାଦେ ଜୟ ମା ସୁନା ଦେବୀ। ତ ଫାଇନାଲି ଆମେ ସୁନାବେଡ଼ା ଗେଟ୍ ପାର୍ ହେଇଗଲୁ ଆଉ ଯିମା ଭିତରକେ। ଫାଇନାଲି ଆମେ ଅଛୁ ଏଇଟା ଆଉ ଏନ କେନ୍ତା ଲାଗୁଛି? ତ ଆଗକେ ଯିମା, ଚାଲ। ଇଆଡ଼େ ଯିମା। ଭିଡ଼ ପୁରା ଫୁଲ୍ ଫୁଲ୍ ମଜା ହେ। ଚାଲ ଦେଖମା। ତମର ପୁଅ ଆଜି ହେଲେ ଠିଆ ଉଠା ଗୋ, ତମର ପୁଅ କିନବାର୍ ନି ପଡ଼େ। ବ୍ରଦରର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଆଉ ସବୁ ଭିଡିଓକେ ଲାଇକ୍, କମେଣ୍ଟ, ସେୟାର ସିଓର କରିଦେବ, ହେଲା? ଆଉ ବହୁତ ଟିକେ ସପୋର୍ଟ ଟିକେ ଦିଅ ଆମର ବ୍ରଦରକେ। ଠିକ୍ ଅଛେ ଦା। ଫୁଲ୍ ଭିଡ଼ ଦେଖିପାରୁଥିବ। ତ ଚାଲ ଆଗକେ ଯିମା ଆମେ। ଏତ୍କି ଭକ୍ତ ବୃନ୍ଦ ଥାଇକରି ବି ସେ ଜାଗା ଟିକେ କମ୍ ହଉଛେ। ଜୟ ମା ସୁନାଦେଇ କି, ଜୟ ମା ସୁନାଦେଇ କି, ଜୟ ମହାମାଇ ସୁନାଦେଇ କି, ଜୟ ଜଗତ ଜନନୀ ମା ସୁନାଦେଇ କି, ଜୟ ମା ସୁନାଦେଇ କି, ଜୟ ଠାକୁର ଦିଅଁ କି, ଜୟ ପ୍ରଧାନ ଦିଅଁ କି, ଜୟ ଗୁରୁ ମହାରାଜ କି। ଭକ୍ତବୃନ୍ଦ, ଜୟ ଜୟକାର ଟିକେ କମ୍ ହଉଛେ। ଜୟ ମା ସୁନାଦେଇ କି, ଜୟ ମା ସୁନାଦେଇ କି, ଜୟ ମା ସୁନାଦେଇ କି, ଜୟ ଗୁରୁ ମହାରାଜ କି, ଜୟ ପ୍ରଧାନ ଦିଅଁ କି, ଜୟ ଠାକୁର ଦିଅଁ କି, ଜୟ ବୁଢ଼ୀ ମାଇ କି, ଜୟ ଜଗତ ଜନନୀ ମା ସୁନାଦେଇ କି। ତ ଭାଇ, ଚ୍ୟାନେଲକେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ ସବୁ କର ଭାଇ। ଭାଇ ଭଲସେ ଭ୍ଲଗ୍ ବନଉଛନ୍, ତ ଫୁଲ୍ ସପୋର୍ଟ କର। ତ ଫାଇନାଲି ଆମର ସବୁ ଖାନା ପିନା ଚାଲିଛେ। ଆଉ ଦେଖ ଇଆଡ଼େ ସବୁ ଗୋବିନ୍ଦ ଦାଦି ମାଂସ ବୁଲୁଛନ୍। ଆଉ ଏ ବାଲ୍ଟି ଦେଖିପାରୁଥିବ, ମାଂସ ବାଲ୍ଟି, ଖାଲି ଖାଲି ମାଂସ। ଲାଗବା ଖାଇବି। ଆର୍ ସେନ ଗୁରୁମାନେ ଅଛନ୍। ହାଇ ଗାଇସ୍। ପ୍ରଦୀପ ମଞ୍ଜା ପୁରା ଠିକରେ କରିଦେଉଛେ, ପ୍ରଦୀପ ମଞ୍ଜା ଠିକରେ କରିଦେଉଛେ, ଦୟା ବାବୁ। ସବୁ ଜବରଦସ୍ତ। ଆଉ ହେନ ଗୁରୁମାନେ ଅଛନ୍, ସବୁ ପିଲା ଅଛନ୍। ଆମର ଦେବାର ଦାଦା ଆସିଛି ମୁଁ ଜାଗା ଗୁଟକେ ଦେଖବା ଲାଗି। ରହ, ତମକେ ଦେଖଉଛେ ମୁଇଁ, ଫାର୍ଷ୍ଟ ଟାଇମ୍ ଜାଗା। ଓ ଦେଖ, ପେନ୍ ଏଟା ପଡୁଛେ ହେନ। ଆଉ ଗାଟା ଦେଖ କେତେ ଅଛି, ଗାଟା ଦେଖ। ଆଉ ସବୁ ଅଛୁ ଇନ ଆମେ। ଫାଇନାଲି ଆମେ ଦେଖିପାରୁଥିବ, ଯେନ୍ଟାକି ଭୀମା ଦାସ ସେଟା ଅଛେ। ଆଉ ଆମର ପିଲାମାନେ ସବୁ ଅଛନ୍ତି। ଜବରଦସ୍ତ। ଆଉ ଚାଲେ, ଆମର ପିଲାମାନେ ଅଛନ୍ତି, ଅଛନ୍। ଆଉ ଏଇଟା ଆମେ ଅଛନ୍। ଖତରା ଅଛି ରେ ଭାଇ, ଦେଖ। ଦେଖି ପାରୁଥିବ, ଆମର ସେନେ ସବୁ ପିଲା ଅଛନ୍ ହେନ। ଆଉ ଏଇଟା ହେନ ଅଛନ୍। ଲୋକର ଭିଡ଼ ବେଲେ ଦେଖ, ପୁରା ଜାଗା ପୁରା। ଆଉ ସେନ ପେନ୍ ପଡ଼ି ଦେଖ, ମୋବାଇଲ ଗଲେ ବି ନି ମିଲେ। ଆଉ ଏଇଟା ହେନ ଅଛନ୍। କିନା ଯାଉଛୁ ନା? ସୁନାଗଡ଼ା ଯାତ୍ରା ସବୁ ସରିଗଲା। ଆମର ଗାଡ଼ିରେ ଯେନ୍ ବସମା ଆମେ, ଆଉ ଯିମା, ସିଧା ଘରକେ ଯିମା, ଘରେ ମିଲମା। ଆଉ ଚାଲ, କେତେ ଭିଡ଼ ଦେଖୁଛନ୍। ଗାଡ଼ି ଲୋକ ଆମ ମନରେ ପୁରା ଫୁଲ୍ ଖୁସି ଅଛନ୍। ଆଉ ପୁରା ଫୁଲ୍ ଜବରଦସ୍ତ ଗାଡ଼ି ମାନେ ବି ଯାଉଛେ ଫଟାଫଟ। ଗାଡ଼ି ମାନେ ସବୁ ଯାଉଛେ ଫଟାଫଟ। ଆଉ ଆମର ଗାଡ଼ି ଦୁଇଟା ଅଛେ ରେ, ଏଇଟା ଆମର ଗାଡ଼ି ଅଛି। କେନ୍ତା ଲାଗୁଛେ? ବଢ଼ିଆ, ବହୁତ ବଢ଼ିଆ। ସୁନାଗଡ଼ା ସୁନାଦେଇ ଯାତ୍ରାରେ ବହୁତ ବଢ଼ିଆ ଲାଗଲା। ହିରୋ, ହିରୋ। ଆମର ଦାଦି।